Friends, good morning, most welcome back to my new vlog. Bismita ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଆଉ ଏବେ ଜଷ୍ଟ ଆମେ ବୋଲେ ହେଇଗଲାନ 5-10 ମିନିଟ୍, ଆମେ ଉଠି ସାରିଲୁନ। ହେଲେ କାମ ଚାଲିଛି ସବୁବେଲେ, ମୋର ଭ୍ଲଗ୍‌ଟା ମୁଇଁ ଷ୍ଟାର୍ଟ ନାଇଁ କରିଥି। ତ ଏବେ ଦେଖୁନ୍, ଆମର ବେଟି ଏବେ କାମ କରିବେ। ଆଉ ଚାଲିଛି ଏଇଟା ପୁଛା ପୁଛି ସବୁ ତାର୍। ତ ଟାଇମ୍ ଦେଖ ଏତେ ହେଇଛେ। ଖାଇବାର୍ ଲାଗି ଯାଉଥିଲା ଆଉ କାଣା ଯେ? ସତେ। ତ ଗାଇସ୍, ମୋର୍ ଆଖି ପ୍ରୋବ୍ଲେମ୍ ଅଛି, ଯେନ୍ଟା କି ଅଧା ଘଣ୍ଟା ଦେଖିନି ପାରୁଛେଁ ଟିକେ। ଆଖି ପ୍ରୋବ୍ଲେମ୍। ଆଉ ତ ଯେତେବେଳେ ପାରା ଖାଲି ଝୁମରା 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 ହଉଛେ। ସବୁବେଳେ ହେନ୍ତା ଲାଗୁଛେ ନା? ହଏ। ସଦା। ଏ କାଣା ବନାଇଛେ ବନା? ଆଜି କାଣା ବନାଇଛେ? ଆଜି ହେଇଛେ ଚଟନି ଆଉ ପକୁଡ଼ି। ପକୁଡ଼ି। ହେତ୍କି ଗଲାନି, ଯା। ଭଲ୍ ଲାଗୁଛି। ତ ଚାଲୁନ୍, କାଣା ହେଇଛେ କି ବାବୁର ଆଖିରେ ଟିକେ ପ୍ରୋବ୍ଲେମ୍ ହଉଛେ। ପ୍ରୋବ୍ଲେମ୍ ବୋଇଲେ ଆଖି ତାମାନେ ଜଲ୍ଲା ଟାଇପ୍‌ର ନାଇଁ ପାଏନ୍ ବାହାରୁଛେ କହୁଥିଲା। ତ ହେଥିର୍ ଲାଗି ସେ ଖାଲି ମୁହଁ ଧୋଉଛେ ନ, ଆଉ ଏଇଟା କୁଲର୍ ପାଖେ ବସିଥିଲା ଏଇଟା। ଆଉ ଇଆଡ଼େ ଦେଖୁନ୍, ଆମର୍ ବେବି ଯେନ୍ଟା କି ଘର୍ ପୁଛା ମାରୁଛେ। ତ ମୁଇଁ ଝାଡ଼ୁ ଝୁଡ଼ା କରିଦେମି କହେନି ବେଲେ ନିକେ ନାଇଁ କହେଲା, ଆଉ ସେ ନିଜେ କରୁଛେ। ତ ମୋର୍ ବେଟି କେତେ ମସ୍ତ କାମ୍ କରି ଜାନଲାନ ଦେଖୁନ୍। ତ କିଛି ତ କରୁଛେ, ଆଉ କେତେ ଦିନ୍ ଗଲା ପରେ ହଷ୍ଟେଲ୍ ପଲେଇ ଯିବା। ତ ଆମର୍ ଲିପିକେ ବହୁତ୍ ମିସ୍ କରମୁ, ଆଉ ହଷ୍ଟେଲ୍ ତାମାନେ ତାର୍ କଲେଜ୍ ସେ ଜାଗାରେ ସରାବା। ତ ଚାଲୁନ୍, କେନ୍‌କେ ଯିବା ଡିସାଇଡ଼୍ ନାଇଁ ହେବାର୍ ତାଲ୍, ତ ଚାଲବା ଏଇଟା ଯିବେ ଆଉ ହଷ୍ଟେଲ୍ ଦେଖିକରି ଆସିବେ ଆଉ ସେ ପଲାବା ନ। ତ ଏଇଟା ପୁଛାପୁଛି କରୁଛେ ବୋଇଲେ ମତେ ଗାଏଲ୍ ଦଉଥିଲା, ମତେ ତୁଇ ହିନିସ୍ତା କରୁଛୁ ଆଉ ପୁଛା ମରୁଛୁ କହୁଛେ, ରାଗ୍ ହେଇ ଦେଖୁଛି। ଚାଲ। ଆଜି ଗୁଟେ ଜିନିଷଟେ ଆପଣମାନଙ୍କୁ, ଯେନ୍ଟା କି ଇ ଫଟୋ ଦେଖ, ଛୋଟ୍ ବେଲର୍ ଫଟୋ, ମୋର୍ ନିତେଶ ବେଟାର। ଆଉ ଇଟା ଦେଖନ୍, ପୁରା ଆଉ ଟିକେ ଛୋଟ୍, ପୁରା ଯେନ୍ଟା କି ବସ୍ଲା ବେଲର୍ ଫଟୋ ଇଟା। ଆଉ ଇଟା ଦେଖ, ଇଟା କିଏ ହେଇଥିବା? ଇଟା ହଉଛେ ଲିପି ବେଟା। ଆଉ ଦେଖୁନ୍ ଲିପିର ଫେସ୍। ଆଉ ସେ ଏବେ ଶୋଇଛେ ଖଟେ, ଦେଖ। ତାର୍ +2 ହେଇଗଲା। ତ ଇଟା ଦେଖୁନ୍, ପୁରା ଛୋଟ୍ ବେଲର୍ ଫଟୋ ଏ। ତ କେତେ କ୍ୟୁଟ୍ ଦିଶୁଥିଲା ଦେଖ, ପୁରା ନାକ୍ ଧର ଚିପି ଦିଅ ପୁରା। ଆଉ ଦେଖୁନ୍ ମୋର୍ ନିତେଶ ବେଟାକେ, ଇଟା ବେଲେ ପୁରା ଛୋଟ୍ ଥିଲା। ଆଉ ମୋର୍ ଲିପିକେ ଦେଖୁନ୍ ଏବେ, ଏବେ ଦେଖୁନ୍। ଇଟା 10 ହେଇଗଲା, ଇଟା ମେଟ୍ରିକ୍ ହେଇଗଲା, ଇଟା ମେଟ୍ରିକ୍ ହେଇଗଲା, ଦେଖ, ଏବେ ଦେଖ। ଓ ନାଇଁ, +2 ହେଇଗଲା ଗା। ସରି ୟାର। +2 ହେଇଗଲା। ଆଉ ଇଆଡ଼େ ଦେଖ ପୁଛା ବାଲା। ତ ଚାଲୁନ୍, ନାନୀ କାମ୍ କୁମା ସରାଲା, ଆଉ ଇଟା ଦେଖୁନ୍ ଏବେ ପୂଜା କରୁଛେ। ତ ହଁ, ଘରେ ପୁରା ତାମାନେ କାମ୍ କୁମା ସରେଇ କରି ପୂଜା କଲା ବେଲେ ତାର୍ ଲେଟ୍ ହେଇଯାଏସି। ତ ଗାଁ ଘରେ ଯେନ୍ତା କଲେ ବି ଟିକେ ଅଲଗା ହେସି ନ, ତ କ୍ୱାର୍ଟରରେ ଥିଲେ ଗୁଟେ ଅଲଗା। ତ ଚାଲୁନ୍, ଇଟା ଦେଖି ପାରୁଥିବେ ନାନୀର ପୂଜା ଘର୍, ଆଉ ନାନୀ ଏବେ ପୂଜା କରୁଛେ। ତ ଏବେ କାଣା ହେଇଛେ, ମୋର୍ ବି ବଧା ବଧା ସବ୍ ସରିଗଲାନ, ଆଉ ଇଟା ମୁଇଁ ବସିଥିଲି, ଶାଗ୍ ଟିକେ ବାଛିଦେଲି, ଯେନ୍ଟା କି ମୂଲା ଶାଗ୍ ଟିକେ ନାନୀ ଆନିଥିଲା। ତ ଏ ଶାଗ୍ ସାଙ୍ଗେ କେତେ ପକୁଡ଼ା ବାହାରିଲା। ଆଉ ଇଟା ଯେନ୍ଟା କି ବହୁତ ଖରା ହଉଛେ, ତ ଜଗୁଲିଆ ଗୁଟେ ତାମାନେ ସ୍ପ୍ରାଇଟ୍‌ଟେ ଆନଲା। ଆଉ ଯେନ୍ଟା କି ମାଜା ବୋତଲ୍ ତିନିଟା ଆନିଥିଲା। ତ ମାଜା ତ ମୁଇଁ କମ୍ ସହଜେ ମୁଇଁ ପିଏ ବି ନାଇଁ ଖରା ଦିନରେ, ଆଉ ସ୍ପ୍ରାଇଟ୍ ଖାଲି ପିଇଦେସି। ତ ଇଟା ଦେଖୁନ୍, ଆଉ କିଏ କିଏ ନାଇଁ ପିଅନ୍ ସ୍ପ୍ରାଇଟ୍, କିଏ ନାଇଁ ପିଅନ୍ ମାଜା, ତ ସେଥିର୍ ଲାଗି ତିନିଟା ବୋତଲ ଆନିଥିଲୁ ମାଜା ଆଉ ଗୋଟେ ସ୍ପ୍ରାଇଟ୍। ତ ସଫିକେ ଦେଖୁନ୍, କେତେ ବୁଝି ବୁଝି ଖାଉଛି। କାଣା ଦେଖୁଛ ଏଟା? ସୋଫି ଖାଉଛେ, ଦେଖ ଗାଇସ୍, ସୋଫି ଖାଉଛେ। ଆଜି କାଣା ବନାଇ? ପାନି କରିଛନ୍ତି, ପକୋଡ଼ି କରୁଛନ୍, ଭାତ। ତ ଚାଲୁନ୍, ଇଟା ହେଲା ଦେଖୁନ୍ ମଜା ମସ୍ତି ଟାଇମ୍। ଟାଇମ୍ ବେଲେ ସବକର୍ ଏକ୍ଜାମ୍ ସରି ଯାଇଛେ, ତ ଛୁଟି ମାନେ ହେଇଛେ। ତ ସମସ୍ତେ ଏକା ସାଙ୍ଗେ ଅଛେ ଏବେ ନାନୀ ଘରେ, ଯେନ୍ଟା କି ସମସ୍ତେ ମିଶିମିଲି କରି ନାନୀ ଘରେ ବୋଲିକରି ଯାହାର ଠାନେ ଥିଲେ ବି ଏନ୍ତା ଚାଲିଥିସି ଆମର୍। ବେଲେ ଆମର୍ ଇନ୍କେ ପଲେଇ ଆସିଲେ ବି, ଗାଁକେ ଗଲେ ବି ସବୁ ଜାଗାରେ ଆମେ ଯଦି ମିଶିକରି ଥିମୁ ନା, ପୁରା ଏନ୍ତା ଟାଇମ୍ଟା କେତେବେଲେ ପଲାସି ଆମେ ଜାନି ନାଇଁ ପାରୁ। ତ ଦେଖିପାରୁଥିବେ, ଟାଇମ୍ ବି ପୁରା 1:30 ହେଇଯାଇଥିଲାନ, ଆଉ ଏଇଟା ଖାନା ପିନା ଚାଲିଛେ। ତ ରନ୍ଧା ବଢ଼ାରେ ଆଜି ହେଇଥିଲା ଭାତ, ଦାଲ୍, ଚିକେନ୍ ସାଲାଡ଼୍ ଟିକେ ହେଇଛେ। ଆଉ ଏଇଟା ବାବୁ ଖାଉଛେ, ଆଉ ଲାଇଟ୍ ବି ପଲେଇ ଯାଇଛେ ବେଲେ ନାଇଁ କହଲ, ଝାଲ୍ ନାରେ ସେ ଭାତ ଖାଉଥିଲା। ଇଆଡ଼େ କହୁଛେ ଗରମ ଭାତ କି ଇଆଡ଼େ ସୋଲାର୍ ନିକେ ଲାଇନ୍ ବି ଯାଇଛେ କହୁଛେ ଏଇଟା। ତ ଚାଲୁନ୍, ଆଉ କାଣା କର୍ମା, ଗାଁରେ ତ ହେନ୍ତା ଲାଇଟ୍ ପ୍ରାୟ ଅପ୍ ଡାଉନ୍ ହଉଥିସି। ଆଉ ଏଇଟା ଦେଖୁନ୍, ବାହାରେ କାଣା ଚାଲିଛେ ଯେ, ବାହାରେ ଚାଲିଛେ ଡ୍ରମ୍ରେ କଲର୍, ତେନେ ଚାଉଲ୍ ରଖବାର୍ ଅଛି, ତ କଲର୍ ମାରି ଦଉଥିଲେ। ତ ଏଇଟା ଦେଖୁନ୍, ଆଖୁ କେତେଟେ କାଟିଛନ୍। ତ ଆଖୁ ତାମାନେ ଭଲ୍ ଲାଗୁଛେ, ପାନି ଟିକେ ତାଙ୍କର୍ ସୁବିଧା, ତ ଆଖୁ ପ୍ରାୟ ହେଇଯାଏସି ଜାଗାରେ। ତ ଏଇଟା ଦେଖୁନ୍। ତାପରେ ଆଉ ମୁଇଁ କିଛି ବି ଭିଡ଼ିଓ ଆଉ ନାଇଁ କରିନ। ତ ଯେନ୍ ଖରା ହଉଛେ, କାଣା ଆଉ ଭିଡ଼ିଓ କରବାର୍ ମନ୍ ନାଇଁ, ତ ଝାଲ୍ ଝାଲ୍ରେ ମରିଯିବ। ତ ଏଇଟା ପୁରା ଫ୍ୟାନ୍ ଚଲେଇଛୁଁ, ତାପରେ କୁଲର୍, ଏସି ସବୁ ଚଲେଇ କରି ସବୁ ବଇଛୁଁ ଏଇଟା। ଆଉ ଟିଭି ଚାଲିଛେ, ସମସ୍ତେ ତଲେ ବିଛେଇ କରି ପୁରା ଗୁଟେ ଜାଗାରେ ସମସ୍ତେ ପୁରା ଟାଇମ୍ ପାସ୍ ଚାଲିଛେ ଆମର୍। ହେ ବି ଗୁଟେରେ ଏକା ତାର ଚାଲିଛେ ଯେ, କେବେ ବି ନି ସରବା ଗୁଟେରେ ଏକା। ବେଲା ଦିଗା କର। ଇଟା ମୁଇଁ ଏକା ଏଡ୍ କରମି। ଖରା ବି କେତେ ଦେଖ। ତ ଚାଲୁନ୍, ଆଜି ମୋର୍ ବ୍ଲଗ୍ଟା ଏତେ ହେଇଥିଲା, ଆଉ ବହୁତ ଛୋଟ୍ ମୋର୍ ବ୍ଲଗ୍ଟା ଆଜି। ତ ଭିଡ଼ିଓଟା ଏନେ ଏଣ୍ଡ କର୍ମାନ। ଆଜି ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe କରିଦେବେ। ଆର୍ ମୋର୍ ଭିଡ଼ିଓ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ଗୁଟେ କରିଦେବେ। ତ thank you so much, bye bye, ଫେର୍ ଭେଟମା ନେକ୍ସଟ ଭିଡ଼ିଓରେ।